ଆଜି ହଉଛେ ମାର୍ଚ୍ଚ 6 ତାରିଖ ଆଜ୍ଞା। ସରକାର ଘୋଷଣା କରିଥିଲେ ଯେ ଯାରଟା ପହେଲା କିସ୍ତି ଟଙ୍କା ଆଜ୍ ଦିନ ତକ୍ ନି ପଡ଼ବା ତାଲି 6 ତାରିଖ ଦିନେ ପଡ଼ବା ବୋଲି। ଆର୍ ଆଜି ସବକର୍ ପଇସା ପଡ଼ବାକେ ଯାଉଛେ ସୁଭଦ୍ରା ଯୋଜନାର। ଆରୁ ଯାରଟା ବି DBT active ନି ନା ବେଲେ ସେ ଲୋକର୍ ପଇସା ନାଇଁ ପଡ଼େ ଆଜ୍ଞା। ଯାରଟା DBT active ନି ନା, କେନ୍ ଭୁଲ ଭଟକା ଅଛେ, ଯେନ୍ ସରକାରୀ ଚାକିରି କରିଛେ, କେନ୍ ଏନ୍ତା 60 ବର୍ଷ ନୁ ଅଧିକା ହେଇଗଲା ତାକେ ବେଲେ ସେମାନେ ପାଇବାର୍ ଲାଗି ଟୋଟାଲି ଯୋଗ୍ୟ ନାଇଁ ନା ଇଠାନେ, ଜାନଲେ କି ନି? ଆର୍ ଯାରଟା ବି DBT active ନି ନା ବେଲେ ଜଲ୍ଦି କରି କରିନଉନ୍। ଏବେ ତ ନାଇଁ ପଡ଼େ ନା, ଗଲା ନା, ଛାଡ଼ି ଦିଅ ନା, କେତେବେଲେ ପଡ଼ବା କି ନି ପଡ଼ବା, ସେଟା ଆଗକେ ଅଛେ। ଆଜି ତ 6 ତାରିଖ, ଯାରଟା ପହେଲା କିସ୍ତି ନି ପାଇଥି ସେମାନେ ପାଇବେ, ସବୁ ଠିକ୍ ଠାକ୍ ଅଛେ ବେଲେ। ଆରୁ 2 ନମ୍ବର କିସ୍ତି ହେଲା 8 ତାରିଖ ପଡ଼ବା। ଆଜି 6 ତାରିଖ ପହେଲା କିସ୍ତିର ପଞ୍ଚମ ପର୍ଯ୍ୟାୟ ପଡ଼ବା ଏଇଟା, ଜାନଲେ କି ନି? ତାପରେ ଏଛେନ୍ ତ ପଡ଼ବା, 12 ବଜେ ପଡ଼ବା ବୋଲି କୁହା ହେଇଛେ। 12 ବଜେ ଭିତରେ ଏଖାନି ପଡ଼େ, 12, 1 ବଜେ ପଡ଼ବା, କାହାରଟା 2 ବଜେ ପଡ଼ବା, କାହାରଟା 5 ବଜେ ପଡ଼ବା, ଏନ୍ତା ଏ ଦିନ ଗୁଟେ ପୁରା ପଇସା ପଡ଼ବା, ବୁଝଲେ କି ନି? କେନ୍ ବି ଟେନସନ୍ ନି ନେବ, ମୋରଟା ଆଜି ନି ପଡ଼ଲା, ଏନ୍ତା ସେନ୍ତା ନି ଭାବବ। ଏଛେନ୍ ଏକା ଚେକ୍ ନି କର, ବାରମ୍ବାର ଚେକ୍ ନି କର, ସର୍ଭର ଡାଉନ୍ ଥିବା ଏବେ। 12 ବଜେ ଅନୁସାରେ ପଇସା ପଡ଼ବା ବୋଲି କହିଛନ୍। ଧୀରେ ଧୀରେ ପଇସା ପଡ଼ିତେ ଯିବା ସବକର୍ଟା, ବୁଝଲେ କି ନି? ଆରୁ 8 ତାରିଖ ପଡ଼ବା 2 ନମ୍ବର କିସ୍ତି। ଯେନ୍ମାନେ ବି 2 ନମ୍ବର କିସ୍ତିକେ ଅପେକ୍ଷା କରିଥିଲେ, ସେ ଲୋକର୍ଟା ପଡ଼ବା 8 ତାରିଖ। 8 ତାରିଖ ଦିନ ସେଟା ପଡ଼ବା। ଆଜି 6 ତାରିଖ ହଉଛେ, ଯାରଟା ପହେଲା କିସ୍ତି ନି ପଡ଼ିଛେ, ସେ ଲୋକ୍ ପାଇବେ ଆଜି। ତ ଭିଡିଓଟା ଏତେ ଥିଲା ଆଜ୍ଞା। ଭିଡିଓ ଭଲ୍ ଲାଗଲା ବେଲେ ଭିଡିଓ ଗୁଟେ କରିଦେବେ ଲାଇକ୍, ଆରୁ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ, ଆର୍ ପାଖେ ଥିବା ବେଲ୍ ଆଇକନ୍କେ ବି ଦବେଇ ଦେବେ, ଯେନ୍ତା ମୁଇଁ ନୂଆ ନୂଆ ଭିଡିଓ ଅପଲୋଡ୍ କରିଥିମି, ଆପଣମାନଙ୍କର ପାଖେ ଜଲ୍ଦି କରି ପହଞ୍ଚିବା, ବୁଝଲେ କି ନି? ଧନ୍ୟବାଦ।